ଆଉ ଆପଣ ସଭେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ମୁଇଁ ଏଛେନ୍ ଗାଧେଇକିରି ଆସ୍ଲିନ ଇଟା, ଆଉ ଏଛେନ୍ ରାନ୍ଧମି। ଆର୍ ଇହାଦେକା ଚାଲ ଏଛେନ୍ ଅଣ୍ଡା ଭଜିଆ ବନାମା। କୁବିକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଆଉ ଇଟା ପାନି ପକେଇ ଦେଇଛେଁ, ଭଲ୍ କରି ପାନି ଏଛେନ୍ ସଫା କରି ଧୁଇମା। ଆଉ ଇଟା ଟମାଟୋ କାଟିଛେଁ, ଆଉ ଅଣ୍ଡା ତିନିଟା ନେଇଛେଁ ଇଟା। ଏଛେନ୍ ଚାଲ କଢ଼େଇ ବସାମା। କଢ଼େଇ ଆମର୍ ଗରମ୍ ହେଲେ ଏଛେନ୍ ତେଲ୍ ଟିକେ ଦେମା। ତେଲ୍ ଗରମ୍ ହେଇଗଲାନ, ଏଛେନ୍ ଧୁଇକି ରଖିଥିବା କୁବିକେ ପକେଇଦେମା। ଇହାଦେ ଚାଲ ଟିକେ ଘାଣ୍ଟି ଦେମା, ଘାଣ୍ଟି ଦେମା ଟିକେ, ଆଉ ତାପରେ ଥାପନି ଗୁଟେ ଥାପି ଦେମା, ଥାପି ଦେମା, ଟିକେ ଭିତରେ ଟିକେ ସିଝବା ସେଟା। କୁବି ଆମର୍ ସିଝିଥିବାନ, ଏଛେନ୍ ଚାଲ ଟିକେ ତାହାକେ ଟିକେ ଘାଣ୍ଟି ଦେମା ଭଲ୍ କରି। କୁବି ଆମର୍ ହେଇ ଆସ୍ଲାନ, ଏଛେନ୍ ଟମାଟୋ ପକେଇଦେମା। ଟମାଟୋ ଆଉ କୁବିକେ ଭଲ୍ କରି ଟିକେ ଘାଣ୍ଟି ଦେମା। ତାପରେ ଏବେ ଢାକିନି ଟିକେ ଢାକିକିରି ଟିକେ ସିଝବାର୍ ଲାଗି ଆଉ ଟିକେ ଛାଡ଼ିଦେମା। କୁବି ଆମର୍ ସିଝିଲାନ ଅଧେ କେଜି, ଚାଲ ଘାଣ୍ଟି ଦଉଁ। ହେଇଗଲାନ, ଟମାଟୋ ଆଉ କୁବି ଭଲ୍ କରି ସିଝିଲାନ। ଏଛେନ୍ ଏଥିରେ ମସଲା ଦେମା, ହଲ୍ଦି ଗୁଣ୍ଡ ଟିକେ ଦେମା, ହାଲକା ଟିକେ, ଆଉ ମିର୍ଚା ଗୁଣ୍ଡ ଟିକେ ଦେମା, ହାଲକା ଟିକେ ଦେମା। ଏବେ ଘାଣ୍ଟି ଦଉଁ ଟିକେ। କୁବି ଆମର୍ ଇହାଦେ କେତେ ସୁନ୍ଦର୍ ହେଲାନ ଦେଖ, ସିଝିଗଲାନ, ଭାଜି ବି କେତେ ବଢ଼ିଆ ହେଲାନ। ଇହାଦେକା ଚାଲ ଏଥିରେ ଅଣ୍ଡା ଦେମା, ଅଣ୍ଡା ଫଟେଇକିରି ପକେଇ ଦଉଁ। ଆଉ ଭଲ୍ କରି ଟିକେ ମିକ୍ସ ହେବା, ଟିକେ ଅଣ୍ଡାକେ ଟିକେ ଘାଣ୍ଟି ଦଉଁ, ଯେନ୍ତା ସବୁ ପୁରା ମିଶିଯିବା ଭଲ୍ କରି। ସ୍ୱାଦ ଅନୁସାରେ ନୁନ୍ ଟିକେ ହାଲକା ଦେଇଦେମା ଆଉ ସେଟାକେ ଭଲ୍ କରି ଘାଣ୍ଟମା। ଗ୍ୟାସ୍ ସ୍ଲୋ କରିକିରି ଭାଜ୍ମା, ଆଉ ହାଇ ହେଇଗଲେ ପୁଡ଼ିଯିମା, ସେଥିର୍ଲାଗି ଲୋ କର୍ମା ଆଉ ଅଣ୍ଡାକେ ଭାଜ୍ମା। ବହୁତ ସୁନ୍ଦର୍ ହେଇଛେ ଆମର୍ ଅଣ୍ଡା ଭୁଜିଆ, ଦେଖୁଥିବେ କେତେ ବଢ଼ିଆ ହେଇଛେ, ବହୁତ ବଢ଼ିଆ ଲାଗ୍ସି ଆର୍ ବହୁତ ଟେଷ୍ଟ ଲାଗ୍ସି ଅଣ୍ଡା ଭୁଜିଆ। କିଏ କିଏ ଖାଇଛ ଅଣ୍ଡା ଭୁଜିଆ ଯେ କମେଣ୍ଟରେ ଜଣାବେ। ଇହାଦେ ମୁଇଁ ଅଣ୍ଡା ଭୁଜିଆ କରି ସାରିଲିନ, ଆଉ ମୋର୍ ରନ୍ଧା ବଢ଼ା ବି ସରିଗଲାନ। ଆଉ ଅଣ୍ଡା ଭୁଜିଆ କରବ ଆଉ ଘରେ ଖାଏବେ, ଆଉ କେନ୍ତା ଲାଗ୍ବା ଯେ ମତେ କହେବେ, କମେଣ୍ଟରେ ଜଣାବେ। ଜୟ ଜଗନ୍ନାଥ, ରାଧେ ରାଧେ।